ଜୁହାର, ଜୟ ମା ସମଲେଇ। ଆପଣମାନେ ସମସ୍ତେ କେନ୍ତା ଅଛନ୍? ଭଲସେ ଥିବ ବୋଲି ମୋର୍ ଆଶା। ମୁଇଁ ବି ଭଲସେ ଅଛେଁ। ଆଜି ଦେଖୁନ୍, ମୋର୍ ପୁଅ ଇଟା ଗୁଟେ ଆନିଛେ ଫିସ୍ ବାଉଲ୍। ସେ ଆଗରୁ ବି ରଖିଥିଲା, ଏନ୍ତା ଟବ୍‌ରେ ଫିସ୍‌କେ ରଖିଥିଲା। ଫିସ୍ ତାର୍ ବହୁତ ସଉକି, ସେ ହେଥିଲାଗି ଦେଖୁନ୍ ଆଗରୁ ଇଟା ଟବ୍‌ରେ ରଖିଥିଲା ଅଲରେଡ଼ି। ଆଜି ଇଟା ସ୍କୁଲରୁ ଆସ୍ଲା ବେଲେ ଆନିଛେ ଗୁଟେ ଏନ୍ତା ଫିସ୍ ବାଉଲ୍‌ଟେ। ହଉ, ଇଟା ମାନେ ଏତେ ଦେଖିଥାଉନ୍ ଆପଣମାନେ, ମୁଇଁ ଆଜି ବତାମି ଆପଣଙ୍କୁ, ମେଥି ପରେଟା ବନାମି, ତାହା ମୁଇଁ ଆପଣଙ୍କୁ ବତେଇ ଦଉଛେଁ। ଦେଖୁନ୍, ଫାର୍ଷ୍ଟ ମେଥି ଶାଗ୍‌କେ କାଟିଦେମି, ତାପରେ ସେ ଅଟାକେ ଆନିକିରି ବେସନ୍ ଦେଇକିରି ସେଥିରେ ନୁଣ, ହଲ୍ଦି ଆଉ ଜୁଆଣି ଦେଇକିରି ମିଶେଇକିରି ଚଟକି ଦେଲି। ମେଥି ଶାଗ୍‌କେ ଆଉ ସେଟାକେ ଚଟକି ଦେଲି। ତାପରେ ଦେଖୁନ୍, ଏବେ ଇଟା ବେଲି ଦେଲିନ ସବୁ। ତାପରେ ଅଲରେଡ଼ି ତାୱା ଇଟା ଗରମ ହେଇଗଲାନ, ତାୱାରେ ଇଟା ତାପରେ ସବୁ କରୁଛେଁ। ତାପରେ ହେଇଗଲା ରେଡ଼ି। ମୋର୍ ପୁଅ ଇଟା, ଏବେ ମୋର୍ ପୁଅକେ ଖାଇବାକେ ଦଉଛେଁ। ମୋର୍ ମେଥି ପରେଟା ଆପଣଙ୍କୁ କେନ୍ତା ଲାଗଲା, କମେଣ୍ଟ ମାଧ୍ୟମରେ ମତେ ଜଣାବେ। ଆର୍ ମୋର୍ ଭିଡ଼ିଓ ଭଲ୍ ଲାଗଲେ ଆପଣମାନେ ମତେ ଲାଇକ୍ କରବେ ଆଉ କମେଣ୍ଟ କରବେ।